ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇଟା ସକାଲର ଟାଇମ୍, ଦିନ ହେଇଗଲାନ ଆଜିକା ସୋମବାର। ବାବୁ ଇଟା ସ୍କୁଲ ଯିବାର୍ ଲାଗି ବାହାରିଥିଲା। ଟାଇମ୍ ହେଇଥିଲାନ 6:30। 6:30 କି ଇଟା ସେ ସ୍କୁଲ ଯାଉଛେ ସବୁଦିନ। ସକାଲର ଭ୍ୟୁଜ୍ ଦେଖୁନ୍, କେତେ ବଢ଼ିଆ, ପୁରା ମସ୍ତ ଲାଗ୍ସି। ଆଉ ମୁଇଁ ଆଜି ନାସ୍ତାରେ ବନେଇଛେଁ ଚୁଡ଼ା ଉପମା। ଆଉ ଏଜକା ମୁଇଁ ଆପଣମାନଙ୍କର ସାଙ୍ଗେ ମୋର୍ ଡେଲି ରୁଟିନ୍ ସେୟାର କରମି, ବେଲେ ସକାଲୁ ବେଲବୁଡ଼ା ତକ୍ ଏଜକା ମୁଇଁ କାଣା କାଣା କରୁଛେଁ, ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ମୋର୍ ଦୁଃଖ ସୁଖ, ସୁବିଧା ଅସୁବିଧା ଜାଣା ବି ହେଲା, ମୁଇଁ ଆପଣମାନଙ୍କୁ ମୋର୍ ଫ୍ୟାମିଲି ଭାବିକରି ସବୁ ଆପଣମାନଙ୍କର ସାଙ୍ଗେ ସେୟାର କରସି। ମତେ ସେୟାର କରବାର୍ ଲାଗି ଭଲ୍ ଲାଗ୍ସି ବି। ତ ଏଇଟା ଦେଖୁନ୍, ମୁଇଁ ବନେଇ ନଉଛେଁ ପହେଲା ଚୁଡ଼ା ଉପମା। ବାବୁ ସ୍କୁଲକେ ନେଇକରି ଯାଇଥିଲା। ଆଉ ଆମର୍ ଚାରି ମା ପୁଅକର୍ ଲାଗି ଏଇଟା ମୁଇଁ ବନେଇଥିଲି। ଗୁଟେ ନାସ୍ତାକେ ଆମେ ଚାରି ମା ପୁଅ ହିଁ ଏକା ଖେଲୁ। ସାନ୍ ବାବୁ ବି ଖେଲାନ, ସେ ବି ଟିକେ ଟିକେ ଖେସି। ଆଉ ଏଟାକେ ସଭେ ସମକୁ ଭଲ୍ ବି ଲାଗ୍ସି। ଖାଲି ମୋର୍ ସୋମ୍ ବେଟା ନାଇଁ ଖାଏ, ସେ ଟିକେ ବାନିସି। ଖାଲି ରୁଟି, ପରଟା, ପୁରୀ, ଛନା ପନା ଟିକେ ତାର୍ ବେଶୀ ପସନ୍ଦ। ବିରି ବରା, ଚଉଲ୍ ବରା ଏନ୍ତାଟା ସେ ଖାଏସି। ସିଙ୍ଗଡ଼ାକେ ବି ଟିକେ ପସନ୍ଦ ନାଇଁ କରେ, ଭିତରେ ଆଲୁ ଥିସି ରାଗ୍ କରସି। ବେଲେ ଛୋଟ୍ ଛୁଆମାନେ ତ ଜାନିଛନ୍, ବେଲେ ଖାଲି ଚଉଲ୍ ବରା, ବିରି ବରା ଏନ୍ତା ଜିନିଷ୍ ହିଁ ଖାଲି ଖାଏବା। ପରଟା, ପୁରୀ ସବୁଦିନ ହିଁ ଗୁଟେ ନାସ୍ତା କେତେ ହିଁ ଦେବ? ବେଲେ ହେଥିଲାଗି ମୁଇଁ ଏଜ୍ ତାହାକେ, ନେ ବେଟା, ତୁଇ ଏଜକା ଚୁଡ଼ା ଉପମା ନେଇଯା ବଏଲି ବେଲେ ସେ ହଁ ବଏଲା, ନେଇ ବି ନା ବଲି, ହଁ ବଏଲା, ନେମି ବଏଲା ବେଲେ ଦେଇଥିଲି ମୁଇଁ ତାହାକେ। ବାକି କମ୍ ଖେଇଛେ ସେ, ବାକିଟା ସବୁ ଫିରେଇ ଆନିଥିଲା, ନାଇଁ ଖେଇ ବେଶୀ। ଆଉ ଦେଖୁନ୍, ଇନୁ ମୁଇଁ ଆଲୁ ପିଆଜରେ ହିଁ ଏକା ବନେଇ ନଉଛେଁ। ମୋର୍ନୁ ଫୁଲକୁବି ଆଉ ତୁନ୍ ଶାଗ୍ ବେଶୀ ଏନ୍ତା କିଛି ନାଇଁ ଥାଇ ବେଲେ ମୁଇଁ ଖାଲି ଆଲୁ ଓ ପିଆଜ ଦେଇକରି ହିଁ ଖାଲି ବନେଇ ନେଇଛେଁ। ଆପଣମାନେ ଚାହିଁଲେ ଏଥି ଫୁଲକୁବି, ଗାଜର, ଚନା ଦେଇକରି ବି ବନେଇ ପାରବେ। ତ କିଛି ନାଇଁ ଥାଇ ବେଲେ ମୁଇଁ ଏଥିରେ ଆଲୁ ପିଆଜରେ ହିଁ ଖାଲି ଏକା ବନେଇ ନେଇଥିଲି। ଆଲୁ ବହୁତ ବଢ଼ିଆ ବି ଲାଗୁଥିଲା, ବହୁତ ଟେଷ୍ଟି ବି ହେଇଥିଲା। ଆଉ ଦେଖୁନ୍, ଏଇଟା ପୁରା ଝୁରଝୁରିଆ ଟାଇପ୍‌ର ବି ହେଇଥିଲା, କେତେ ସୁନ୍ଦର ହେଇଛେ ଦେଖୁନ୍। ତ ଏଇଟା ଆମର ହେଇଗଲା ଚୁଡ଼ା ଉପମା। ସକାଲର ନାସ୍ତା ଏଇଟା ଆମର ରେଡ଼ି ହେଇଗଲା। ତାରପରେ ମୁଇଁ ଗୁଟେ ଡ୍ରିଙ୍କଟେ ବନେଇଛେଁ, ଯେନ୍ଟା କି ପେଟ୍ ଯଦି ଯାହାର ଚର୍ବି, ଫ୍ୟାଟ୍ ଚର୍ବି ଥିବା, ସେଟା ପୁରା କମିଯିବା, ଯଦି ଏଇଟାକେ ମାସେ ଆପଣମାନେ କଣ୍ଟିନ୍ୟୁ ପିଇବେ ବେଲେ। ଦେଖୁନ୍, ମୁଇଁ ଏଥି ପାଏନ୍ ଗରମ କରିନେଲି। ପାଏନ୍ ଗରମ ହେଲା ଟିକେ କି ସେଥି ମୁଇଁ ଦେଇ ନେଇଛେଁ 8-10 ଖଣ୍ଡ ଅଦାକେ, ଆଉ ଏଇଟାକେ 5 ମିନିଟ୍ ହିଁ ଏକା ଫୁଟାବେ। ଆଉ ଏଇଟା ଯେନ୍ ମାନଙ୍କର ଫ୍ୟାଟ୍ ବଢ଼ି ଯାଇଛେ, ସେମାନଙ୍କର ଲାଗି ବହୁତ ବଢ଼ିଆ ଏ। ଏଇଟାକେ କଣ୍ଟିନ୍ୟୁ କରି କରି ମାସେ ପିଇ ଦେଖୁନ୍, ପୁରା ଜାନି ବି ପାରବେ। ତ ଏଇଟା ଦେଖୁନ୍, ଆମର ହେଇଗଲା। ତାରପରେ ଏଇଟାକେ ଆମେ ଗୁଟେ ଛାନି ନେମା ଚା ଛନାରେ। ଦେଖୁନ୍, ଏଥି ଛାନି ନଉଛେଁ ଚା ଛନାଥି। ଛାନି ନେଲା ପରେ ତାରପରେ ଏଥି ମୁଇଁ ଦେଇନେମି ଗୁଟେ ଚାମଚ ମହୁ। ମହୁ ଦେଲେ ଯେନ୍ତା କଲେ ତ ଫ୍ୟାଟ୍ କମସି, ଜାନିଥିବେ ଆପଣମାନେ, ଗରମ ପାଏନ୍ ଥି ପିଇଲେ। ତାରପରେ ଦେଇନେମା ଟିକେ ଲେମ୍ବୁ। ଲେମ୍ବୁ ବି ପିଇଲେ ଫ୍ୟାଟ୍ କମସି। ଏଥିରେ ସବୁକେ ମିକ୍ସ କରି କରି ଗରମ ହିଁ ଏକା ପିଇବେ, ଏଟାକେ ବେଶୀ ଥଣ୍ଡା ନା କରବେ। ଆମର୍ ଆଜ୍ଞା କହିଲେ ଏଇଟା ମୋର୍ ଲାଗି ଗୁଟେ ସ୍ପେଶାଲ୍ ବନ ବଏଲେ, ତ ହେଥିଲାଗି ମୁଇଁ ତାକର୍ ଲାଗି ହିଁ ଏକା ଏଇଟା ବନେଇଥିଲି। ଦେଖୁନ୍, ସେ ପିଇଲେ। ତାରପରେ ଗଧା ବୁଡ଼ା ମୋର୍ ସରିଗଲା, ଏଲି ନାସ୍ତା ନାସ୍ତି ଖେଇ ସାରିଲି କି ଆମର୍ ଆଜ୍ଞା ଏଇଟା ବଜାରନୁ ଆନିଥିଲେ ତୁନ୍ ଶାଗ୍। ଦେଖୁନ୍, ସବୁ ଫ୍ରେଶ୍ ଫ୍ରେଶ୍ ଦିଶଲା ଏଜକା। ଆଉ ଏଜକା ସବୁ ଏନ୍ଟା ଆନିଛନ୍ ତୁନ୍ ଶାଗ୍, ଆଉ ଦିନେ ଦିନେ ଆନିଥିସନ୍ ଯେ ଟିକେ ଭଲ୍ ବି ନାଇଁ ଥାଏ କେନ୍ କେନ୍ଟା। ତ ଦେଖୁନ୍, ଇନୁ ଭେଣି ଆନିଛନ୍, ପୁଟଲ୍, କୁନ୍ଦ୍ରୁ, ଝୁଲେର୍, କାକେର୍ ଆଉ ମାଖନ୍ ଆନିଥିଲେ। ତ ତୁନ୍ ଶାଗ୍ କେ ତ ଆନିଥିଲେ ସବୁ ଅବସ୍ଥା ମଇଲା ଜଗଡ଼ା ଲାଗିଥିସି। ହେଥିଲାଗି ମତେ ତୁନ୍ ଶାଗ୍ କେ ଆନୁନ୍ ସାର୍ ପହେଲା ମୁଇଁ ସବୁ ତୁନ୍ ଶାଗ୍ କେ ପହେଲା ଧୁଇ ନେସି, ତାରପରେ ଫ୍ରିଜ୍ ଥି ରଖ୍ସି। ତ ଏଇଟା ଦେଖୁନ୍, ମୁଇଁ ପହେଲା ସବୁ ତୁନ୍ ଶାଗ୍ କେ ପାନି ଏଇଟା ଧୁଇ ନଉଛେଁ ଭଲ୍ କରି। ନା ଧୁଇ କରି ରଖ୍ବେ ବେଲେ ମତେ ଟିକେ ଭଲ୍ ନାଇଁ ଲାଗେ, ଆଉ ଧୁଇ କରି ରଖ୍ଲେ ମତେ ଭଲ୍ ଲାଗ୍ସି ଧୁଇବାର୍ ଲାଗି। ତ ହେଥିଲାଗି ଦେଖୁନ୍, ମୁଇଁ ସବୁକେ ପହେଲା ଭଲ୍ ହିସାବେ ରେତି ରେତି ଧୁଇ ନଉଛେଁ। ତାରପରେ ଏଇଟା ଜରି ଥି ବାନ୍ଧି କରି ତାରପରେ ଯାକେ ମୁଇଁ ଫ୍ରିଜ୍ ଥି ରଖ୍ମି। ଦେଖୁନ୍, ଛାନି ନେଇଛେଁ ଧୁଇ ଧୁଆ କରି। ଧୁଇଲେ କେତେ ସଫା ଦିଶଛେ ଦେଖୁନ୍। ଆଉ ରାନ୍ଧବେ ବେଲେ ବି ଆପଣଙ୍କର କାମ୍ ବି ଇଜି ହେଇଯାଇଥିବା, ଧୁଆ ଆଉ ନା ପଡ଼େ। ହେଥିଲାଗି ଆଗରୁ ଧୁଇ ଧୁଆ କରି ରଖି ନେଇଥିଲେ ଉସ୍ତାର ବି ଏ। ଆଉ ଦେଖୁନ୍, ମୁଇଁ ଆଜ୍ ଆପଣମାନଙ୍କର ସାଙ୍ଗେ ଗୁଟେ ସୁନ୍ଦର ରେସିପିଟେ ସେୟାର କରମି, ଯେନ୍ଟା ହଉଛେ କି ଦହି ବାଇଗଣ। ଦହି ବାଇଗଣ ଖାଏବାର୍ ଲାଗି ଇହାଦେ ଖରା ମାସେ ବହୁତ ଭଲ୍ ଲାଗ୍ସି। ଏଟାକେ ସଭେ ପସନ୍ଦ ବି କରସନ୍ ଦହି ବାଇଗଣକେ। ତ ଆମର୍ ଘରେ ବି ଇଟାକେ ସଭେ ପସନ୍ଦ କରସନ୍। ଆମେ ଯେନ୍ ଚାରିଟା ମି ପିଲା ଅଛୁଁ, ସଭେ ଖାଏସୁଁ ଦହି ବାଇଗଣ। ବେଶୀ କରି ସୋମ୍ ବେଟାକେ ମୋର୍ ଦହି ରାଇତା, ଦହି ବାଇଗଣ, ଦହି ସଲାଡ୍, ଦହି ଆଉ ଚିନି ଦେଲେ ତ ତାହାକେ ଆଉ ପସନ୍ଦ, ଏନ୍ତାଟା ମାନେ ବେଶୀ ଖାଏସି ଦହିର ଜିନିଷ୍। ଆଉ ଦେଖୁନ୍, ଏଇଟା ମୁଇଁ ଦୁଇଟା ବେଙ୍ଗନ୍ ନେଇଯାଇଥିଲି। ଆଉ ଦୁଇଟା ବେଙ୍ଗନ୍‌କେ ଏନ୍ତା କାଟି କରି ନୁନ୍ ଆଉ ହଲ୍ଦି ଦେଇକରି ସାଙ୍ଗ ସାଙ୍ଗ ଛାନି ନେଇଛେଁ। ଆଉ ଯଦି ଟିକେ ଟାଇମ୍ ରଖିନେମା, ସେଥି ବହୁତଟେ ପେନ୍ ବାହାରସି ବେଙ୍ଗନ୍ ଥି। ଆଉ ଖରା ମାସେ ତ ଦହି ପଖାଲ୍, ଦହି ବେଙ୍ଗନ୍ ଆଉ ଦହିର ଜିନିଷ୍ ବହୁତ ଭଲ୍ ଲାଗ୍ସି। କାହାକେ କେନ୍ତା ଯେ ମତେ ତ ବହୁତ ଭଲ୍ ଲାଗ୍ସି। ଆଉ ଡେଲି ରୁଟିନ୍ ବେଲେ କାଣା, ସେଇ ନ ଗୁଟେ କି ଜିନିଷ୍ କି ସବୁଦିନ ଥୁଡ଼େ ନ କର୍ମା କେଁ। ବାକି ଏଜ୍ ମୁଇଁ ଯାଣା ଯାଣା କରିଛେଁ, ସବୁ ପୁରା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆପଣମାନଙ୍କର ବହୁତଟି ସପୋର୍ଟ ଦରକାର। ଆପଣମାନେ ଟିକେ ସପୋର୍ଟ କରୁନ୍ ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଯେନ୍ଥିକି ଆପଣମାନଙ୍କର ଲାଗି ହିଁ ଚ୍ୟାନେଲ୍ଟା ଟିକେ ଗ୍ରୋ ହେଇପାରବା। ତ ଆପଣମାନଙ୍କର ବିନା ସପୋର୍ଟରେ ବି କିଛି ନାଇଁ ହେଇପାରେ। ତ ପ୍ଲିଜ୍ ଟିକେ ସପୋର୍ଟ କରୁନ୍। ଆଉ ଦେଖୁନ୍, ବେଙ୍ଗନ୍ ସବୁ ଛନାଛନି ହେଇଗଲା କି ମୁଇଁ ପରଝନାର ଲାଗି ଇଟା ସୁରଷୋକେ ଫୁଟେଇ ନେଲି। ତାରପରେ ତେଲ୍ ଦେଲି। ଆଗରୁ ଯଦି ତେଲ୍ ଦେଇଥି ସୁରଷୋ ଦେବ ବୋଲେ ସେଟା ଦିହିକେ ଛିଚିସି। ହେଥିଲାଗି ମୁଇଁ ପହେଲା ସୁରଷୋକେ ଫୁଟେଇ ନେସି, ତାରପରେ ତେଲ୍ ଦେସି। ତାରପରେ ଦେଇନେଲି ଜିରା ଯୁଡ଼େ, ତାରପରେ ଦେଇନେଇଛେଁ ଇଟା କଞ୍ଚା ମିର୍ଚା। କଞ୍ଚା ମିର୍ଚାକେ ଟିକେ ଭାଜି ନେମା। ତାରପରେ ସେଥିରେ ଆମେ ଲେସୁଙ୍ଗା ପତରକେ ଦେମା। ଆଗରୁ ଯଦି ଲେସୁଙ୍ଗା ପତର ଦେଇନେମା, ତାର୍ ସ୍ମେଲଟା ପଲେଇଯିବା। ହେଥିଲାଗି ଟିକେ ପରେ ହିଁ ଦେବେ। ସବୁକେ ଭାଜି ଭୁଜା ସାରିଦେବେ, ତାରପରେ ଦେଇନେବେ ସେଥି ଲେସୁଙ୍ଗା ପତର। ଆମର୍ ପରଝନା ରେଡ଼ି ହେଇଗଲା। ତାରପରେ ଆମେ ଦହିରେ ସେଟାକେ ପରଝି ନେମା। ଆଉ ଇନୁ ଦେଖୁନ୍, ଦହିକେ ମୁଇଁ ଆଗରୁ ଫେଣ୍ଟି ଫୁଟା କରି ସବୁ ମସ୍ତ ରଖି ନେଇଥିଲି। ତାରପରେ ସେଥିରେ ବେଙ୍ଗନ୍ ଥି ତ ନୁନ୍ ଦେଇଥିଲା, ଦହି ଥି ନୁନ୍ ନାଇଁ ଦେଇ। ତ ଦହି ଥି ଆମେ ଫେର୍ ଟିକେ ଯେତେ ଦରକାର, ଯେତେ ଲାଗ୍ବା, ସେଇ ଅନୁସାରେ, ସ୍ୱାଦ ଅନୁସାରେ ଯେନ୍ ବୋଲସନ୍, ହେଇ ଅନୁସାରେ ଆମେ ଦେଇନେମା ନୁନ୍କେ। ନୁନ୍କେ ଦେଇକରି ସେ ସବୁକେ ପହେଲା ଟିକେ ମିକ୍ସ କରିନେମା। ଆଉ ସେଟାକେ ଟିକେ ବେଙ୍ଗନ୍ ଭିତରକେ ଭେଦବାର୍ ଲାଗି 10ରୁ 15 ମିନିଟ୍ ସେଟାକେ ଟିକେ ଆମେ ଛାଡ଼ି ନେମା। ଆଉ 10-15 ମିନିଟ୍ ପରେ ଦେଖୁନ୍, ଆମର୍ କେନ୍ତା ହେଇଛେ ଦହି ବେଙ୍ଗନ୍, ପୁରା ମସ୍ତ ଝକାସ୍ ଦିଶଛେ। ତାରପରେ ଇଟା ବେଲାନି ଟାଇମ୍ ଏ, ଟାଇମ୍ ହେଇଥିଲାନ, 1 ବାଜି ଯାଇଥିଲାନ। ଜଲ୍ଦି ଭୋକ୍ କଲା ବେଲେ ମୁଇଁ ଆଉ ସୋମ୍ ସବୁଦିନ ତ ଖେସୁଁ ଦୁହି ମା ପୁଅ, ତାର୍ ବାପା ଲେଟ୍ରେ ଏସନ୍, ତାହାକୁ ନା ଡାକୁନ, ଦୁହି ମା ପୁଅ ଏକଲା ଆଗରୁ ଏକା ଖେଇନେସୁଁ। ଦୁହି ମା ପୁଅ ଟିକେ ଭୁକା ଆଉଁ କିନି, ହେଥିର୍ ଆଗରୁ ଜଲ୍ଦି ଖେଇନେସୁଁ। ତାରପରେ ଖେଇ ଖୁଆ ସାଇଲୁଁ, ଖୁରିନା ମାଜି ମୁଜା ସାଇଲି। ତାରପରେ ଗୁଟେ ପାର୍ସଲ୍ ହେଇଥିଲା ଫ୍ଲିପକାର୍ଟନୁ, ବାବୁର ଲାଗି ପାଉଡର। ଦେଖୁନ୍, ଅଫର୍ ଥିଲା ଇଟା, ଆମର୍ ଆଜ୍ଞା ମଗେଇଥିଲେ। କେତେ ଟଙ୍କା ପଡ଼ଲା ଇଟା ମୁଇଁ ନାଇଁ ଜାନି, ବାକି 700 ଗ୍ରାମର ଅଫର୍ ଥିଲା, ମଗେଇଥିଲେ ଇଟା ପାଉଡର। ଛୁଆମାନଙ୍କର ତ ହେନ୍ତା ହି ଲାଗୁଥିସି ନ, ଛୋଟ୍ ଥିଲେ ସବୁବେଳେ ଲାଗୁଥିସି ପାଉଡର, ବେଲେ ହେଥିର୍ ମଗେଇ ନେଇଥିଲେ ସେ, ଆଉ କାମ୍ ବି ଦେବା। ତାରପରେ ଚାହା ଟିକେ ବନାଲି ପିଇବାର୍ ଲାଗି। ଚାହା ତ ମୋର୍ ଫେଭରାଇଟ୍ ଏ। ଚାହା ନାଇଁ ପିଇଲେ ନାଇଁ ହୁଏ, ନାଇଁ ଚଲେ। ଦିନକ ତିନ୍ ଚାର୍ ଥରନୁ କମ୍ ନାଇଁ ପିଉଥିମି ମୁଇଁ ଚାହା, ତିନ୍ ଚାର୍ ଥରନୁ ଏତକା ବାଲକେ ହେଇଥିବା, ଏତେ ଚାହା ପିଇସି। ତାରପରେ ବାବୁ ଇଟା ଉଠଲା ଆମର୍, ଆଉ କେନ୍ତା ମଜା ମସ୍ତି କରୁଛେ ଦେଖୁନ୍, କେନ୍ତା କରୁଛେ ସେ ଉଠିକରି। ଆଉ ଇଟା ଶୁଇକରି ଉଠଲା କି ଇଟା ଏନ୍ତା ରକମ୍ କରୁଛେ ସେ ଦେଖୁନ୍। ଆଉ ଛୁଆମାନଙ୍କର ସାଙ୍ଗେ ବି ଟାଇମ୍ ସ୍ପେଣ୍ଡ କରବାର୍ କଥା, ତାକର୍ ମାନଙ୍କର ସାଙ୍ଗେ ବି ଖେଲବାର୍ କଥା ଆଗେ ଆଗେ। ତ ଦେଖୁନ୍, ମୁଇଁ ଟାଇମ୍ ବାହାର କରି କରି ଇତାକେ ହିଁ ବେଶୀ ଟାଇମ୍ ଦେସି, ସୋମ୍ ବେଟାକେ ବି ଟାଇମ୍ ଦେସି। ବାକି ଇତାକେ ଇହାଦେ ବେଶୀ ଟାଇମ୍ ଦେବାର୍କେ ପଡୁଛେ, ଛୋଟ୍ ଅଛେ। ଆଉ ବଡ଼୍ ହେଲେ ତ ଦୁଇ ଜଣ ମିଶିକରି ହିଁ ଖେଲବେ ଏକେ ସାରି। ଆଶା କରୁଛେଁ ଆଜିର ରେସିପି ଆଉ ଭିଡ଼ିଓ ଆପଣମାନଙ୍କୁ ସିଓର ଭଲ୍ ଲାଗ୍ବା। ଆଉ ଭଲ୍ ଲାଗିଥିବା ଯଦି ବେଲେ ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ହାଏ କୁନି ବେଟା, ହାଏ। ଆଉ ନୂଆ ହେଇକରି ଯଦି ଚ୍ୟାନେଲ୍ ଅଛନ୍, ପଡ଼ବୁ, ପଡ଼ବୁ, ଟିକେ ସବସ୍କ୍ରାଇବ୍ କରିନେବେ। ଆଉ ଟିକେ ସପୋର୍ଟ ଦରକାର ଆପଣମାନଙ୍କର, ପ୍ଲିଜ୍ ଟିକେ ସପୋର୍ଟ କରବେ। ଆଉ ଏଟା ଦେଖୁନ୍, ଆମର ଇନକେ ଗୁଟେ ଆନିଥିଲେ ମକା ଚିପ୍ସ 4:30କେ। ବେଲେ ଏଇଟା ସୋମ୍ ବେଟା ଖେମି ବଏଲା ବେଲେ ତାର୍ ଲାଗି ଗୁଟେ ପ୍ଲେଟ୍ ରଖଲି ଆଉ ମୋର୍ ଲାଗି। ତାରପରେ ଏଇଟା ଆନିଥିଲେ ଆମର୍ ସୋମର ବାପା ଚଉଲ୍ ବରା, ତେତେଲ୍ ଝୋଲ୍ ଆଉ ଚନା ଝୋଲ୍। ଆଉ ତେତେଲ୍ ଝୋଲ୍ ଦେଖିଲେ ତ ଲାହା ଥିପି ପଡ଼ସି, ଏ କି ନି କହ? ତେତେଲ୍ ଝୋଲ୍ ତ ପିଲା ଟିକିଲ୍ ସମତିକର୍ ପସନ୍ଦ। ଆଉ ଏଇଟା ରାତି 7 ବଜେ ଆନିଥିଲେ, ତ ଦୁଇ ମା ପୁଅ ମିଶିକରି ଖେଲୁ। ଆଜିର ଛୋଟିଆଟେ ଭିଡ଼ିଓକେ ମୁଇଁ ଇନୁ ଏଣ୍ଡ କରୁଛେଁ। ଭିଡ଼ିଓ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ବାଏ।